ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ସକାଳୁ ସକାଳୁ ମର୍ଣ୍ଣିଂ ଟାଇମ୍‌ରେ ଚାଲିଥିଲା ଆମର କାମ୍ ଦାମ୍। ସବୁଦିନ ଏକା ଇ କାମ୍ ଦାମ୍ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ। ଆଉ ଘରର ରୁଟିନ୍ ତ ଯେନ୍ତା ମୁଇଁ ଡେଲି କାମ୍ କରୁଛେଁ, ଆପଣମାନଙ୍କ ସେଟା ଏକା ବ୍ଲଗ୍ ବନେଇକରି ଦେଖଉଛେଁ। ତ ଆପଣମାନଙ୍କୁ ଯଦି ମୋର ବ୍ଲଗ୍‌ଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର ବି କରିନେବେ, ଯେନ୍ଟା କି ସେୟାର କଲେ ନାଇକେଁ ମୋର୍ ଭିଡ଼ିଓ ଟିକେ ଆଗକେ ଯାଇପାରବା। ଆପଣମାନଙ୍କ ସପୋର୍ଟ ତ ମତେ ନିହାତି ସବୁବେଲେ ଏକା ଦରକାର। ତ ଆପଣମାନେ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆରୁ ମୁଲୁ ଲାଷ୍ଟ ତକ୍ ତାର୍ ମାନେ ୱାଚ୍ କରୁନ୍। ତ ଦେଖୁନ୍, ଇଆଡ଼େ ସକାଲର ମର୍ଣ୍ଣିଂ ଟାଇମ୍‌ରେ ମୁଇଁ ବନଉଥିଲି ତାର୍ ମାନେ ଖାନା ପିନା। ତ ଛୁଆମାନଙ୍କର ରହୁଥିଲା ଏଇଟା, ସ୍କୁଲ ଯିବେ, ତ ତାକର୍ ଲାଗି ରନ୍ଧାବଢ଼ା ଚାଲିଥିଲା, ଇଆଡ଼େ ନାସ୍ତା ବି ଚାଲୁଥିଲା। ତ ନାସ୍ତାରେ ବନା ହଉଥିଲା ଇଟଲି, ଇଟଲି ଆଉ ଏଇଟା ଦାଏଲର ଚଟନି ବନା ହଉଥିଲା, ଆଉ କରିଥିଲା ଚନା ତରକାରୀ ବନେଇଥିଲା, ଆଉ କିଛି ବି ନାଇଁ। ତ ଏଇଟା ଛୁଆମାନଙ୍କୁ କହିଲେ କି ଖଟା ନେମୁ ବୋଲିକିରି ଆଉ ଚିପ୍ସ। ତ ସେମାନେ ସକାଳୁ ସକାଳୁ ଚିକେନ୍ ପକୋଡ଼ା ଖାଇବାର୍ ଲାଗି ମନ କରିଥିଲେ। ତ ଚିକେନ୍ ପକୋଡ଼ା ବଦଲାରେ ମୁଇଁ କରିନେଇଥିଲି ତାକର୍ ଲାଗି ଫୁଲକୋବି ଚିପ୍ସ। ତ ସେଠି ଥିଲା ମାଂସ, ଏଥି ଥିଲା ଫୁଲକୋବି, ଖାଲି ଏତ୍କି ଫରକ୍, ନାହେଲେ ଟେଷ୍ଟଟା ଏକା ହେଇ ସମାନ ହେସି। ତ ଦେଖୁନ୍, ଇହାଦେ ମୁଇଁ ଗୁଟେ ଗୁଟେ ସବୁ ଛାନି ଛୁନା ନେମି, ଆଉ ଇଆଡ଼େ ସବୁ ଖଟା ଖୁଟି କରି ବି ସାରିଲିନ, ଆଉ ଭାତ ବି ସବୁ ମୋର୍ ହେଇ ସାରିଲାନ। ତ ଭାତ୍ ହେଇ ସାରିଲାନ, ଏଇଟା ସବୁ ଅଲଗା ଅଲଗା ନେମି। ଆଉ କିନି ଇଆଡ଼େ ତାର ଚାଚି ବନଉଥିଲା, ଚୁଲ୍ହିରେ ବନଉଥିଲା ବୋଲନ୍ ତ, ଇଟଲି ବନଉଥିଲା ସବୁ। ଆଉ ମୁଇଁ ନୁହେଁ ଗାଧେଇତେଲ୍ ଗାଧେଇ ଗୁଧା ନେସି ଆଉ ଆଘୁ ରନ୍ଧାବଢ଼ା କରୁଥିଲି, ଲେକିନ୍ ଇହାଦେ ନାଇକେଁ ମୋର୍ ଦିହି ଟିକେ ଭଲ୍ ନାଇଁ ଲାଗଲା, ଥଣ୍ଡା ହେଇଗଲା ନାଇକେଁ, ହେଥିଲାଗି ସବୁ ରନ୍ଧାବଢ଼ା କରିନେସି, ତାହାରୁ ଯାଇକିରି ଗାଧସି। କାଁ ହେଲା ଯେ ଫିର୍ ଯଦି ଥଣ୍ଡା ହେଇଯିବା ବେଲେ ଗାଲି ଖାଏସି ତାର୍ ବାପାନୁ ବେଲେ, ହେଥିଲାଗି ଟିକେ ଲେଟ୍‌ରେ ଗାଧୁଛେଁ, ତାପରେ ଗାଧୁଛନ୍ ଇହାଦେ। ଆଉ ବାକି କେହି ନୁହେଁ ଉଠନ୍ ତେ। ଆମର୍ ସାନ ବାବୁ ବୋଲନ୍ ତ, ବାକି ଆର ବନ ତ ଟିଉସନ୍ ଯାଇଛନ୍ ଏକା। ତ ସେମାନେ ଆସ୍ବେ 8:30 ପାଖାପାଖି ଆଇଲେ ସେମାନେ ତାହେଲେ ନାସ୍ତା କରସନ୍। ସେମାନେ ଆଇଲା ବେଲକେ ମୁଇଁ ଗାଧି ଗୁଧା ନେଇଥିସି ନ, ତାକର୍ ସାଙ୍ଗେ ନାସ୍ତା ମୁଇଁ ବି କରି ପକାସି। ତ ଦେଖୁନ୍, ଏଇଟା ଫୁଲକୋବି ଚିପ୍ସ ମୋର୍ ହେଇ ସାରିଲାନ ବେଲେ କାଣା କି ଗୁଟେ ଥର ଅଲଗେଇ ସାରିନ, ଏଇଟା ଡବଲ୍ ଦୁଇ ଥର ତିନି ଥର କରି କରସି। ଏଇଟା ଦୁଇଟା କୋବି କାଟିଥିଲି ବୋଲନ୍ ତ, ଦୁଇ ଜଣ ନେସନ୍ ଖାଇବେ। ଫେର୍ ସାନ ବାବୁ ଫେର୍ ଅଛେ ବେଲେ ହେତ୍କା ଟିକେ ମୁଇଁ କରିଥିସି, କାଣା ଛୁଆମାନଙ୍କୁ ମତେ ଟିକେ ଟିକେ ଦେବାର୍ ଲାଗି ଭଲ୍ ଲାଗେ। ତ ଛୁଆମାନେ ଯଦି ଏନ୍ତା ଜିନିଷ୍ ମାନଙ୍କୁ ତ ବେଶୀ ଖାଏସନ୍, ତ ସେମାନେ ସୁସୁ ଆସିଲେ ବି ବୁଲି ବୁଲି ଖାଏବେ। ତ ଇଟଲି କେ ଏତେ ପସନ୍ଦ ନାଇଁ କରନ୍, ଫେର୍ ବି ତାହାକୁ କହେମି ଖାଏବାର୍ ଲାଗି ଗୁଟେ ଗୁଟେ। ଆଉ ଇଟଲି ଖାଏଲେ ଖାଏସନ୍, ନାହେଲେ ନାଇଁ, ତାକର୍ ଇଚ୍ଛା ନୁ ସେମାନେ ଖାନା ଖାଏସନ୍, ତାହାକୁ କହି ନାଇଁ ବି ପାର। ତ ଦେଖୁନ୍, ଇହାଦେ ମୋର୍ ଚିପ୍ସ ସବୁ ହେଇଗଲା ରେଡି। ତ ଫ୍ରେଣ୍ଡ, ତାର ବାପା ଏଇଟା ଦେଖୁନ୍ ଗାଧିକିରି ଆସି ସାରିଲେନ, ତାହାକୁ ଦେନି ନାସ୍ତା ଟିକେ ଖାଇବାର୍ ଲାଗି। ଗରମ ଗରମ ଖାଉଛନ୍ ଇଟଲି। ତ ଇଟଲି ଦୁଇ ତିନି ପିସ୍ ଖାଇବେ, ମୁଇଁ ଲେକିନ୍ ଏତ୍କି ଆନିଥିସି ନାଇଁ ଖାନ୍, ସବୁଦିନ ଦେସି କାଁ ହେଲା ନାଇଁ ଖାନ୍। ତାହାକୁ ଜାଣା ଜିନିଷ୍ ସକାଲେ ଦେବ କିନି ପେଟ୍ ପୁରା ନାଇଁ ଖାନ୍, କାଁ ହେଲା ଯେ। ତ ଦେଖୁନ୍, ଇଟଲିରେ ବନା ହେଇଥିଲା ଚଟନିଟା, ଦାଏଲର ଚଟନିରେ ବନା ହେଇଥିଲା, ଆଉ ତାହିରୁ ବନା ହେଇଥିଲା କାଣା କି ଏଇଟା ଚନାର ତରକାରୀ ଆଉ ଇଟଲି ଥିଲା। ତ ତାର ବାପା ଖାଇକିରି ଗଲେ, ତାହିରୁ ଆର ବନ ବିଟା ମୁଇଁ ଦେଖୁନ୍ ଗାଧି ଗୁଧା କରି ଆସଲି, ଆଉ ଆର ବନକେ ଦେଲା ବେଲେ ମୁଇଁ ବି ତାକର୍ ସାଙ୍ଗେ ଟିକେ ଖାଇ ପକାସି ବେଲେ ଆଉ ଖାଉଥିଲି। ମୁଇଁ ବି ଗୁଟେ ପିସ୍ ଖାଇସି, ମତେ ଭଲ୍ ଲାଗଲା ଇଟଲି ଆଜିକା, ବଢ଼ିଆ ମସ୍ତ ଲାଗୁଥିଲା ଇଟଲି, ହେଥିଲାଗି ମୁଇଁ ବି ଗୁଟେ ପିସ୍ ଖାଇଲି। ଆଉ ଆର ବି ଗୁଟେ ଗୁଟେ ଦୁଇ ଜଣ ତିନି ପିସ୍ ଆନିଥିଲେ, ତିନି ଜଣ ଗୁଟେ ଗୁଟେ ଖାଇଲୁ। ତ ତାକର୍ ଖାନା ପିନା ସବୁ ଆମର୍ ସରଲା ନାସ୍ତା ବୋଲୁନ୍ ତ। ଏଇଟା ଦେଖୁନ୍, ତାକର୍ ଟିଫିନ୍ ପ୍ୟାକ୍ କରବାର୍ ଲାଗି ମୁଇଁ ଫେର୍ ରନ୍ଧାକେ ପଲେଇ ଆସଲିନ, ଆଉ ଏଇଟା ତାକର୍ ଟିଫିନ୍ ପ୍ୟାକ୍ କରିନେମି। ସେମାନେ ଦୁଇ ଭାଇ ଗାଧି ଯାଇଛନ୍ ବେଲକି ଇହାଦେ ଏଇଟା ଭରି ଭୁରା ନେଇକିରି ଆଉ ତାକର୍ ଭାତ୍ ନେଇକେ ବାହାର କରି ନେଇଥିଲେ ନେଇକେ ସେମାନଙ୍କୁ ସାଙ୍ଗେ ସାଙ୍ଗେ କରି। ସେ ସକାଲ ଟାଇମ୍‌ଟା ନେଇକେ ମୋର୍ ପୁରା ପୁରି ବିଜି ଥିସି ମୁଇଁ। ଆଉ ସକାଲେ ଯିଏ ବି ମନିକେ ଫୋନ୍ କଲେ ନେଇକେ ମୁଇଁ ରିସିଭ୍ କରି ନାଇଁ ପାରେ। ମତେ ସକାଲେ ଏକା କାର୍ ଫୋନ୍, ମୁଇଁ ଛୁଆମାନଙ୍କୁ ପହଲା ନାଇଁ ବଟାବା ତ କେନ୍ କାମ୍ ମତେ କରବାର୍ ଲାଗି ଇଚ୍ଛା ନାଇଁ ଲାଗେ। ତ ଦୁଇ ଜଣଙ୍କର ଟିଫିନ୍ ଗୁଟେରେ ଏକା ବାହାର କରସି। ତ ଦୁଇ ଜଣଙ୍କୁ ଗୁଟେ ଗୁଟେରେ ଦେଖୁନ୍ ଭାତ୍ କି ଭରି ନେମି, ଆଉ ଏଥିରୁ ଯେନ୍ ଆଉ ଗୁଟେ ଖାପନି ରହେବା ସେଥିରୁ ନେଇକେ ଖଟାକେ ଦେଇନେମି। ତାକର୍ ଟିଫିନ୍ ବି ହେଇଗଲା ରେଡି। ତ ଇହାଦେ ପାଏନ୍ ବୋତଲ୍ ଟିକେ ଖାଲି ଭରି ନେଲେ ହେଲା। ତାକର୍ ଟିଫିନ୍ ପ୍ୟାକ୍ କରି କରି ଇହାଦେ ବାହାରେ ଥୁଇନେମି। ତ ତାକର୍ ଭାତ୍ ଫେର୍ ଧରିକି ଗଲେ ନେଇକେ ସେମାନେ ଦୁଇ ଭାଇ ଖାଏବେ। ତ ତାକର୍ ବାଦରେ ମୁଇଁ ତାହାକୁ ଦେଇଥିନି ଖଟା ଆଉ ଚିପ୍ସ ଆଉ ଭାତ୍ ଟିକେ ଦେଇଥିନି। ତ ଆରବ ଗାଧେଇକିରି ଆସିଗଲାନ, ସେ ଖାଏବା ଇହାଦେ। ତ ଏଇଟା ମୁଇଁ ଟିକେ ଥୁଇଥିନି। ଆଉ ଇଆଡ଼େ ଦେଖୁନ୍, ବେଡ୍ ନୁ ଉପରେ ସେମାନେ ଟିଉସନ୍ ନୁ ଆସିକି ଜ୍ୟାକେଟ୍ ଫିକେଟ୍ କେନ୍ତା ଫିକିଛନ୍ ଯେ, ଆଉ ମୁଇଁ ବେଡ୍ ବି ନୁହେଁ ବି ସଫା କରେ। ତ ଏମାନଙ୍କୁ ପଟାଲେ କି ନେଇକେ ମୁଇଁ କାମ୍ ମାନେ କରିପାରସି। ତ ଏଇଟା ଜ୍ୟାକେଟ୍ କେ ଓହ୍ଲେଇ ନେଇକି ତାକର୍ ସ୍କୁଲ ଡ୍ରେସ୍ କେ ଫେର୍ ଥାବେ ଥାବେ ଥୁଇଦେଲେ ନେଇକେ ସେମାନେ ଦୁଇ ଭାଇ ଫେରି ପିନ୍ଧବେ ସାଙ୍ଗେ ସାଙ୍ଗେ। ଯେତେ ଛୁଆମାନଙ୍କର ସେବା ସକାଲୁ କରବ ଯେ କହୁନ୍ ନା, ସକାଲର୍ କାମଟା ନେଇକେ ସତେ ବହୁତ ବିଜି ରେ ବାବୁ। ସବୁ ମା ମାନଙ୍କର ଇ କାମ୍ ପଡ଼ିଥିସି। ବୁଆ ମାନେ କାଣା ଜାନବେ, ଖାଲି ଖାଇବେ ପିଇବେ ଆଉ ତାକର୍ ଦୁକାନ ମାନେ କି କାମ୍ ଯେନ୍ ଅଫିସ୍ ଯିବାର ଥିବା କି ଯେନ୍ ଡ୍ୟୁଟି ମାନେ ସେମାନେ ଜାନୁଛନ୍, ମା ମାନେ ଜାନୁଛନ୍ କେତେ ଘାଣ୍ଟି ହେବାର୍ ଲାଗି ପଡ଼ସି। ତ ଦେଖୁନ୍, ଆରବ ଆସିଗଲାନ ଗାଧି କରି, ସେ ଖାଉଛେ ଇହାଦେ। ତ ମତେ ଖୁଏଇନିଅ, ଖୁଏଇନିଅ ବଏଲା ବେଲେ ମୁଇଁ ନାଇଁ ପାରେ ଖୁଏଇ ବେଲି ବେଲେ ସେ ନିଜେ ନିଜେ ଫେର୍ ଖାଏଲା। ତ ମୁଇଁ ଟିକେ ବସିଥିନି, କାଁ କର୍ମି ବେଲେ ଦେଖିଲି ଗୋଡ଼ ଟିକେ ମେଲା ମେଲା ଲାଗଲା, ନଖପାଲିସ୍ ଟିକେ ଲଗାସି ବେଲେ ନଖପାଲିସ୍ ଟିକେ ଲଗେଇଛେଁ। ଆଉ ମୋର୍ ରେଡ୍ କଲର୍ ନଖ୍ ପାଲିସ୍ ଭଲ୍ ଦିଶୁଛେ କି ନାଇଁ, ପ୍ଲିଜ୍ କମେଣ୍ଟରେ କହେବେ। ତ ଦେଖୁନ୍, ଇହାଦେ ମୁଇଁ ନଖ୍ ପାଲିସ୍ କେନ୍ତା ଲଗଉଛେଁ ଯେ। ତ ନଖ୍ ପାଲିସ୍ କେ ନେକେ ମୁଇଁ ମାଖିଥିନି ଆଉ ଟିକେ ଟିକେ ଛାଡ଼ିଥିଲା ବୋଲୁନ୍ ତ, ସେ ତ ଟିକେ ଟିକେ ଖାଲି ଲଗେଇ ନଉଥିନି। ଆଉ ଏଇଟା ନଖ୍ ମୁଇଁ 3 ଦିନ୍ ହେଲା ନାଇଁ କାଟିନି, ଟିକେ ଟିକେ ଜଷ୍ଟ କାଟିନେନି। ଆଉ ଏଇଟା ଇହାଦେ ନଖ୍ ପାଲିସ୍ ଟିକେ ଲଗେଇ ନେସି ବେନି ଆଉ ଲଗଉଥିନି। ମତେ ରେଡ୍ କଲର୍ ନଖ୍ ପାଲିସ୍ଟା କିନି ବହୁତ ଭଲ୍ ଲାଗ୍ସି, ଆଉ ପିଙ୍କ୍ ବି ଭଲ୍ ଲାଗ୍ସି ଯେ କିନି। ରେଡ୍ଟା ଥିଲା ବେଲେ ମୁଇଁ ରେଡ୍ଟା ଟିକେ ଲଗେଇ ପକାସି ବେନି, ରେଡ୍ କଲର୍ ନଖ୍ ପାଲିସ୍ ଟିକେ ଲଗେଇ ପକାଲି। ଆଉ ତେହେରୁ ଦେଖୁନ୍, ବାବୁମାନଙ୍କୁ କହେଲି ମତେ ଥଣ୍ଡା ଲାଗଲାନ, ମୁଇଁ ଯାଉଛେଁ ବାହାରକେ ବୋଲି, କାଏଁ ମୁଁ ଟିକେ ଆଜି ସଫା କରିଥିଲି, ତ ବେଲେ ମୁଇଁ ଭଟାକି ପଲେଇ ଆଇଲି, ଖରା ଟିକେ ତାପି ବୋଲିକରି। ତ ସେମାନେ ଦୁହି ଭାଇ କିନି ହେଟା ନା ସିଧେଇନ ବେଲକେ ହେଟା ମୁଇଁ ଆଗରୁ ନୁ ପଲେଇ ଆଇଲି। ଆଉ ଦେଖୁନ୍, ଦୁହି ଭାଇ ଏଟା ଯିବାର୍ ଲାଗି ବାହାରି ପଡଲେନ, ଇହାଦେ ମାନେ ଯିବେ ସ୍କୁଲ। ତ ଅର୍ଣ୍ଣବ ନେଇକେ ତାର୍ ନାନୀକେ ପ୍ରଣାମ କଲା, ଆଉ ମତେ ନାଇଁ କଲା ବୋଲାଲା। ମୁଇଁ ତାକେ କହୁଥିଲି କିନି, ବାବୁରେ, ମତେ ଭୁଲି ଗଲୁ ବୋଲି ଯେ, ଆଉ ତମକୁ ନାଇଁ କରେନ ବେଲା ଏଟା ଗାଡ଼ିରେ ବସଲା, ଆଉ ଇହାଦେ ପଲାବେ ସ୍କୁଲ। ଭିତରେ ଯିବେ, 4 ବଜେ ଆଇବେ। ଲେକିନ୍ ସକାଲ ଟାଇମ୍ କା ତାକନ ରଡ଼ି ରଡ଼ି ମରିଯିବ ଯେନ୍ ଘରେ ରହିବେ ଘରେ, ଆଉ ଘରକେ ନାଇଁ ଥିଲେ ନିକେ ବହୁତ ଛିନା ଲାଗ୍ସି। ତ ଫ୍ରେଣ୍ଡ, ମୋର୍ ସବୁ କାମ ସଲାନ, ବାବୁ ମାନେ ତ ଗଲେନ ସ୍କୁଲ କେ, ଆପଣ ମାନଙ୍କୁ ଏକା ଦେଖାଲି ସେଟା। ତ ଦେଖୁନ୍, ଇହାଦେ ମୋର୍ ଘରକେ ଆସିକରି ନେକେ ବେଡରୁମ୍ ବି ସବୁ ସଫା କରି ସାରିନ। ଆଉ ଇହାଦେ ଥରେ ଯେନ୍ ସଫା କରି ଦେବ ନି, ବହୁତ କ୍ଲିନ୍ ଆଉ ବହୁତ ଭଲ୍ ଲାଗ୍ସି। ଲେକିନ୍ ଆର୍ଗେ ନେକେ 4 ବାଜିଗଲା, ଏଇ ବେଡ୍ ଯେନ୍ତା ଦେଖୁଛନ୍ ନେକେ ପୁରା ଫେର୍ କେଚଡ଼ା ହେଇଯିବା। ତ ଛୁଆ ମାନେ ନାଇଁ ମାନନ୍, ସବୁବେଲେ ଏକା ଏଇ ଉପରେ ନାଚବେ। ଆଉ ତ ତାକର୍ ବହି ପତର୍ ଜାଗା ନେକେ ସେ ନିଜେ ତାମାନେ ମାନେ ଦୁହି ଭାଇ କାଲିକା ସଫା କଲେ। ମୁଇଁ କହିଲି, ସବୁବେଲେ ଆଗରୁ କରୁଥିଲ ରେ ବାବୁ, ଏବେ କେଁ ହେଲା ଏନା କରବାର ବେଲେ ସେମାନେ ଦୁଇ ଜଣ ତାକର୍ ଜାଗା ସଫା କରିଛନ୍ ଆଉ ବହୁତ ବଢିଆ ହେଇଛେ, ବଢିଆ ସଫା କରିଛନ୍। ତ ମୁଇଁ ପାଏନ୍ ପୁନା ବି ଭରି ଆନି ସାରିନ, କାଏଁ ହେଲା ବୋତଲ ନୁ ଯଦି ପାଏନ୍ ନାଇଁ ଭରି ନେଇତେ ବୋଲା ତାର୍ ବାପା ଆସିଲା ରିସମିସନ୍। ତ ହେଥିର୍ ଲାଗି ପାଏନ୍ କେ ବି ଭରି ଭୁରା ସାରିନ। ଇହାଦେ ତାର୍ ମାନେ ଆଉ ଆମେ ଯେନ୍ ଖାଏମୁ ଇହାଦେ ନେଇକେ ସେଟା ରନ୍ଧା ବଢା କର୍ମା। ତ ଚାଲୁନ୍, କାଣା ରନ୍ଧା ବଢା କର୍ମି ଯେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ତ ଇଟା ଦେଖୁନ୍, ମୁଇଁ ଚନା ଏଟା ତରକାରୀ ବନାବାର୍ ଲାଗି ନେଇକେ ଚନା ଏଟା ବାଛବାର୍ ଲାଗି ଏଟା ଦେଖୁନ୍ ଆନିନ, ଏଟା ଟିକେ ବାଛଲିନ ବି। ତ ଏଟା ଚନା ତରକାରୀ କର୍ମୁ, ଆଉ ବାଇଗନ୍ ଭର୍ତ୍ତା ଟିକେ କର୍ମୁ, ଖଟା ଖୁଟି ଯେନ୍ କହିଛେ ନେଇକେ ସେଟା ସବୁ ଅଛେ, ଆଉ ଫୁଲକୋବି ଚିପ୍ସ ବି ଆମର୍ ସେ ସାନ ବାବୁ ଲାଗି ମୁଇଁ ଟିକେ ରଖିନେଇଥିସି, କାଏଁ ହେଲା ମତେ ଭଲ୍ ନାଇଁ ଲାଗେ, ମୋର୍ ଛୁଆ ମାନଙ୍କୁ ସମକୁ ଦେସି, ଆଉ ସାନ ବାବୁ କାଏଁ ହେଲା ଛାଡ଼ି ନେମି ବୋଲସି, ଆଉ ମୁଇଁ ତାର୍ ଲାଗି ସବୁ ଯାଣା ବି ବନାଲେ ନେଇକେ ଯେତେ ବି ବନାଲେ ତ ତାର୍ ଲାଗି ଟିକେ ମୁଇଁ ରଖିନେଇଥିସି। ତ ଆପଣମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ, ଯଦି ଭଲ୍ ଲାଗ୍ସି ବୋଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବା। ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ। ତ ଠିକ୍ ଅଛେ ଫ୍ରେଣ୍ଡ, ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡ, ଦେଖୁନ୍, ମୋର୍ ରନ୍ଧାବଢ଼ା ଫେର୍ ଷ୍ଟାର୍ଟ ହେଇଗଲାନ। ଏଇଟା ଦେଖୁନ୍, ଭାତ ବସିଛେ, ତ ଏଇଟା ଚାଉଲ୍ ଲଗା ହେଇସାରିଲାନ, ଫୁଟୁଛେ। ଆଉ ଇଟା ହଉଛେ ଚନା, ଯେନ୍ ଦେଖେଇଥିଲି ଆପଣମାନଙ୍କୁ ତ ଚନା ଉଜଲାବାରଟା। ତ ଏଇଟା ଚନା ଆଲୁ କିଟେ ଦେଖୁନ୍ ସିଝେଇ ନେଇଛେ। ତ ଏଇଟା ଚନା ଆଲୁ ତରକାରୀ ବନାମି। ଆଉ ଆମର୍ ସାନଟା ଯାଇଛେ ମସଲା ବାଟି, ତ ଗ୍ରାଇଣ୍ଡରରେ କେତେ ପିସମା, ଆମେ ବାଟି ଆନସି ଟିକେ ତ ବେଲା, ଆଉ ସେ ଯାଇଛେ ବାଟି। ଆଉ ଇଆଡ଼େ ଦେଖୁନ୍, ବାଇଗନ୍ ଟିକେ ଚୁଇଲ ଥିଲା କିନି, ବେଲା ଏଟା ବାଇଗନ୍ ଟିକେ ପୁଡ଼େଇ ନେସୁଁ ବଏଲି, ଏଟା ବାଇଗନ୍ ଭର୍ତ୍ତା ବନାବାର୍ ଲାଗି ଏଟା ବାଇଗନ୍ ପୁଡ଼େଇ ନେଇଛୁ। ବାଇଗନ୍ ବି ପୁଡ଼ି ସାରିଲାନ। ଦେଖୁନ୍, ଗୁଟେ ପୁଡ଼ି ସାରିଲାନ। ଆଉ ବାଇଗନ୍ ଭର୍ତ୍ତା ବହୁତ ଭଲ୍ ଲାଗ୍ସି ମତେ, ଶୀତ୍ ମାସେ ଏକା ବାଇଗନ୍ ଭର୍ତ୍ତା ଟିକେ ଭଲ୍ ଲାଗ୍ସି, ତ ହେଥିର୍ ଲାଗି ବାଇଗନ୍ ଭର୍ତ୍ତା ଏଟା ପୁଡ଼େନୁ ଆଉ ବାଇଗନ୍ ଭର୍ତ୍ତା ବନେଇ ନେମା ବଏଲି। ଆଉ ଏଟା ରନ୍ଧା ଘର୍ ଆମର୍ ଦେଖୁନ୍, ରନ୍ଧା ଘର୍ ହେତେ ଖାସ୍ ନାଇଁନ, ବାକି ଯେତେବେଲେ ନୂଆ ବନାମା ଆପଣମାନଙ୍କୁ ଦେଖାମି କେନ୍ତା ବନାମୁ ଯେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡ, ଦେଖୁନ୍, ମୋର୍ ରନ୍ଧାବଢ଼ା ସବୁ ସରଲା, ବାଇଗନ୍ ଭର୍ତ୍ତା, ଖଟା ଆଉ ଚନାର ତରକାରୀ ଇଟା ଏକା ମୁଇଁ ବନାଲି, ଆଉ କିଛି ନାଇଁ ରାନ୍ଧିନ। ଆଉ ବ୍ଲଗ୍ଟା ଫ୍ରେଣ୍ଡ ମୋର୍ ଆଜିକା ଏତ୍କି ନ କଲି, ଆଉ କିଛି ଭିଡ଼ିଓ ନାଇଁ କରି ପାରିଲିନ। ତ ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରମି ଫ୍ରେଣ୍ଡ, ଆଉ ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଆଉ ଇଆଡ଼େ ଦେଖୁନ୍, ଅଛେ ପଖାଲ୍ ଭାତ୍ ଟିକେ, ତାର୍ ବାପା ଲାଗି ପଖାଲ୍ ଖାଇସନ୍ ତ ସେମାନଙ୍କର୍ ଲାଗି ପଖାଲ୍ କରିନେନି। ଇଆଡ଼େ ଶୁଖା ଭାତ୍ ଅଛେ। ତାର୍ ବାପାକେ ତାରୁ ମୁଇଁ ଆସଲେ ଫୋନ୍ କଲି ବେଲେ କିନି ଟାଇମ୍ 2 ବାଜିଥିଲା ନ, ଫେର୍ ବି ତାପରେ ନା ଆସଲେ 1 ବାଜି ଗଲେ ବେଲେ ମୁଇଁ ତାରୁ ମୋର୍ ଖାଇବାର୍ ଲାଗି ଇଟା ଦେଖୁନ୍ ଭାତ୍ ବାହାର୍ କରି ସାରିଲିନ। ଠିକ୍ ଅଛେ ଫ୍ରେଣ୍ଡ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.